ମାନେ ବ୍ଲକ୍‌କେ ଯାଇକରି ରାସନ କାର୍ଡ ଆବେଦନ କରିଥିଲେ, ଯେନ୍ଟାକି ଆପଣଙ୍କ ଯେତେବେଲେ ଆପଣମାନେ ବିଶେଷ କରି ଦେଖମୁ, ଇ ରାସନ କାର୍ଡଟା ଆପଣମାନେ ବହୁତ ସାରା ହଇରାଣ ହେବାକେ ପଡ଼ୁଛେ। ଆଉ ରାସନ କାର୍ଡ ବିଷୟରେ ମୁଇଁ ଆଜି ଗ୍ୟାରେଣ୍ଟି ଦେଇକରି କହିବି, ଆପଣମାନେ 100% ଆରାମସେ ଆପଣମାନେ ରାସନ କାର୍ଡଟା ପାଇବେ। ଆପଣ ତ ଅନଲାଇନ୍ କରିଥିଲେ ଆଜ୍ଞା, କିନ୍ତୁ ଯେତେବେଲେ ବ୍ଲକ୍‌କେ ଯାଉଛନ୍, ବ୍ଲକ୍‌ରେ ଆପଣଙ୍କର MI sir କହୁଛନ୍, ଆମର୍ ଟାର୍ଗେଟ୍ ନାଇଁ ନା, ଇ କଥା ତ କହୁଛନ୍ ଆଜ୍ଞା ଆପଣକେ। ହଁ, କମ୍ପଲସରି କହୁଥିବେ। କାଁ ଯେ ଯେତେବେଲେ ମୁଇଁ ବି ରାସନ କାର୍ଡ ବନେଇଥିଲି, ସେ ଟାଇମ୍‌ରେ ବି ମତେ ଇ କଥା କହୁଥିଲେ। ତ ତେଣୁକରି ବ୍ଲକ୍‌ରେ ଯଦି MI sir ଯଦି ଆପଣକେ ମନା କରୁଛନ୍ ବୋଇଲେ ଆପଣ ତାର୍ ବ୍ୟବସ୍ଥାଟା କେନ୍ତା କରିପାରବେ, କିମ୍ବା ଆପଣ ନୂଆ କରି ଯଦି ଆବେଦନ କରିଛନ୍, ସେଥିର୍ଲାଗି ବୋଇଲେ ନିହାତି ଆପଣମାନେ ଭିଡ଼ିଓ ଦେଖନ୍। ବହୁତ ସାରା ଆଜ୍ଞାମାନେ ଅଛନ୍, ଯେନ୍‌ମାନେ କି ବର୍ଷେ, 6 ମାସ, 2 ମାସ, 3 ମାସ, 2 ବର୍ଷ ବି ହେଇଗଲା ନା, ସେମାନେ ରାସନ କାର୍ଡଟା ଅନଲାଇନ୍ କରିଛନ୍, ତାଙ୍କର୍ ଚପଲ ବି ସରିଗଲା ନା ତିନ୍ ଚାର୍ ସାର୍, କିନ୍ତୁ ଆପଣ ରାସନ କାର୍ଡଟା ଟୋଟାଲ୍ ଏବେ ପତେ ପାଇ ନାଇଁ ପାରବା। ତ ସେଥିର୍ଲାଗି ଆପଣ କିଛି ଟେନସନ୍ ନେବା ନାଇଁ ନା, ଆପଣ ଭିଡ଼ିଓ ଲାଷ୍ଟ ପତେ ଦେଖନ୍ ଆରାମସେ। ଆପଣମାନେ ଆଜି ଭିଡ଼ିଓରେ ମୁଇଁ ଅଲଗା ଟାଇପ୍‌ର ଆଣିଛେଁ। ଇ ଟାଇପ୍‌ର ଭିଡ଼ିଓ ଆପଣକେ କୌଣସି ୟୁଟ୍ୟୁବର ଏ ପତେ ନାଇଁ ଦେବା। ପହଲା କରି ଆମ ଚ୍ୟାନେଲ୍ ଏଇଟା ଅପଲୋଡ଼ ହଉଛେ, ଆପଣ ଧ୍ୟାନ ଦେଇକରି ଦେଖବେ, ଆରାମସେ ଜାଣିପାରବେ। ମୁଇଁ କୌଣସି ଜନଶୁଣାନୀ ପୋର୍ଟାଲର ବିଷୟରେ ଆପଣକେ ନାଇଁ କହେବା, ସିଧା ଯେନ୍ଟାକି ଆପଣଙ୍କର ଡାଇରେକ୍ଟ କେନ୍ତା କରି ଆପଣମାନେ ସରକାର ପାଖେ ପହଞ୍ଚବେ, ତାର୍ ଲାଗି ଆଉ ଗୋଟେ ସହଜ ରାସ୍ତା ଅଛି ଆଜ୍ଞା। ଆପଣ ଜାଣିଥିବେ, ସିଧା ଆଙ୍ଗୁଠିରେ କେବେ ବି ଘି ନାଇଁ ବାହାରେ। ତ ତେଣୁକରି ଆମକେ ଟିକେ ଆଙ୍ଗୁଠିକେ ଟିକେ ଟେଡ଼ା କରାକେ ପଡ଼ବା। ତ ଟେଡ଼ା ଆପଣମାନେ କେନ୍ତା କରବେ ନା, ପହଲା ଆସନ୍ ଦେଖନ୍, ପହଲା ନିଜର ଯେକୌଣସି ଗୋଟେ ବ୍ରାଉଜର ଆପଣମାନେ ଓପନ୍ କରନ୍। ଓପନ୍ କରିଦେଇ ସାରିଲା ପରେ ଆପଣ foododisha.in ମନେ ରଖନ୍, ଏତ୍କି ଜାଗା ଆପଣମାନେ ସିଲେକ୍ଟ କରିଦେବେ। ନଚେତ୍ ଆଉ ଥରେ ଆପଣ ଲେଖିବେ ଫୁଡ୍ ଓଡ଼ିଶା ଆଜ୍ଞା, ମନେ ରଖନ୍। ଫୁଡ୍ ଓଡ଼ିଶାରେ ଯେତେବେଲେ ଆପଣମାନେ କ୍ଲିକ୍ କରୁଛନ୍, ଆପଣଙ୍କର ଏଇ ଭଳିଆ ମୋବାଇଲରେ ପଳେଇ ଆସବା Food Supply and Customer Welfare Department, ଯାହାକି ଆମର ଯୋଗାଣ ଅଫିସରଙ୍କର ଯେନ୍ଟାକି ୱେବସାଇଟ୍ ପଳେଇ ଆସବା। ଇନେ ଆସଲା ପରେ ଆପଣ କାଁ କରବେ ଆଜ୍ଞା, ଦେଖନ୍, ଆପଣ ଅନଲାଇନ୍ ସର୍ଭିସ ଉପରେ ଆପଣମାନେ କ୍ଲିକ୍ କରବେ। ଇନେ ଯେତେବେଲେ ଆପଣମାନେ କ୍ଲିକ୍ କରୁଛନ୍, ଆପଣଙ୍କର ସିଟିଜେନ୍ ସର୍ଭିସ ରହୁଛେ ଆଜ୍ଞା। ସିଟିଜେନ୍ ସର୍ଭିସ ଯେହେତୁ ଅଛେ, ଇନେ ଆପଣମାନେ ସିଲେକ୍ଟ କରବେ। ଇନେ ସିଲେକ୍ଟ କରନ୍। ଇନେ ସିଲେକ୍ଟ କଲା ପରେ ଆପଣଙ୍କର ଦୁଇ ପ୍ରକାର ଅପସନ୍ ରହୁଛେ, ଯେନ୍ଟାକି ଆପଣ ଦେଖନ୍, NFSA ରହୁଛେ, ଯେନ୍ଟାକି ଆଉ ଇଟା ହଉଛେ ନ୍ୟାସନାଲ୍ ଲାଗି, ଆଉ ଆପଣମାନେ ଆବେଦନ କରିଥିଲେ ଯାହାକି SFSSରେ ଆଜ୍ଞା, ଯେନ୍ଟା ଓଡ଼ିଶା ସରକାରର SFSରୁ ଆପଣମାନେ ଆବେଦନ କରିଥିଲେ। ତ ସେଥିଲାଗି ଆପଣମାନେ ପହଲା ଦେଖନ୍, ଡାଉନଲୋଡ୍ ରାସନ କାର୍ଡ, ଇ ଜାଗାରେ ଆପଣମାନେ ସିଲେକ୍ଟ କରନ୍, ଯେହେତୁ ଆପଣମାନେ ଆଗରୁ ରାସନ କାର୍ଡଟା ଆବେଦନ କରିଥିଲେ। ତ ଇନେ ଦେଖନ୍, ଆପଣ ଡାଉନଲୋଡ୍ କରବା ଲାଗି କୁହାଯାଉଛେ ଆପଣଙ୍କର 10 ଡିଜିଟାଲ ମୋବାଇଲ ନମ୍ବର। ଆପଣ ଯେନ୍ ନମ୍ବର ଦେଇକରି ରେଜିଷ୍ଟ୍ରେସନ କରିଥିଲେ, ସେ ନମ୍ବର ଦେଇକରି ଆପଣମାନେ ଇ ଜାଗାରେ ଆପଣଙ୍କର ଏନରୋଲମେଣ୍ଟ ନମ୍ବରଟା, ରସିଦଟା ଇ ଜାଗାରେ ଆପଣମାନେ ଡାଉନଲୋଡ୍ କରିଦିଅନ୍। ଡାଉନଲୋଡ୍ କରିଦେଇ ସାରିଲା ପରେ ଆପଣକେ ଏବେ ଆଉ ଗୋଟେ କାମ କରବାକ ଅଛି। ଇ କାମ ହଉଛେ ଯେନ୍ଟାକି ମେନ୍ ଇମ୍ପୋର୍ଟାଣ୍ଟ କାମ। ଆଜି ମୁଇଁ ଦୁଇଟା ଟପିକ୍ ଆପଣଙ୍କୁ ବତାବି। ଇ ଦୁଇଟା ଟପିକ୍ ଯଦି କରୁଛନ୍ ଆପଣମାନେ, 100% ରାସନ କାର୍ଡ ଯଦି ଆବେଦନ କରିଥିଲେ ବେଲେ ଗ୍ୟାରେଣ୍ଟି ଦେଇକରି ମୁଇଁ କହୁଛେ, ଆପଣମାନେ କମ୍ପଲସରି ପାଇବେ ଆଜ୍ଞା। କେନ୍ତା କରି ନାଇଁ ପାଇବେ, ସେ କଥା ବି ମୁଇଁ ଆପଣଙ୍କୁ ସବୁ ଆଜିର ଭିଡ଼ିଓରେ କହିଦେବି। ଆପଣଙ୍କର ନିଜର ଯେକୌଣସି ଗୋଟେ ଆପଣଙ୍କର ପ୍ଲେ ଷ୍ଟୋରଟା ଓପନ୍ କରନ୍। ଓପନ୍ କରିସାରିଲା ପରେ ଆପଣ ପ୍ଲେ ଷ୍ଟୋରରେ TWITTER, Twitter, ଆପଣ ସ୍କ୍ରିନ୍‌ର ସାମ୍ନା ଦେଖିପାରୁଥିବେ, ଇ ଭଳିଆ ପଳେଇ ଆସବା। ତାପରେ ରହେଲା ଦେଖନ୍, ଆପଣ ଯେତେ ବି ଟ୍ୱିଟରରେ ଆପଣମାନେ ସମସ୍ୟାର ସମାଧାନ କରବା ଲାଗି ବହୁତ ପ୍ରକାର ଉପାୟ ଅଛି। ଯେନ୍ଟା ସିଧା ଆଙ୍ଗୁଠିରେ ଆପଣ ସରକାର ପାଖେ direct to hand to hand ଯଦି କଥା ହେବା ଲାଗି ଚାହୁଁଛନ୍, ତେବେ ତାହେଲେ ଆପଣ ଟ୍ୱିଟର ମାଧ୍ୟମରେ ଯୋଗାଯୋଗ କରିପାରବେ। ଏବେ ଦେଖନ୍, ପ୍ରତ୍ୟେକ କାମ ଯଦି ଆପଣଙ୍କର ବିଭିନ୍ନ ପ୍ରକାର ସମସ୍ୟା ଯାହା ଅଛେ, ତେବେ ତାହେଲେ ଆପଣ ସିଧାସଳଖ ସରକାର ସଙ୍ଗେ କଥା ହେବା ଲାଗି ଆପଣଙ୍କ ଟ୍ୱିଟରଟା ୟୁଜ୍ କରା ପଡ଼ବା। ଆର୍ ସେ ଟ୍ୱିଟର କେନ୍ତା ୟୁଜ୍ କରବେ, ସେ ବିଷୟରେ ମୁଇଁ ଆପଣକେ ଜଣେଇ ଦଉଛେ। ଟ୍ୱିଟର ତ କମ୍ପଲସରି ଆମର ଦେଖମୁ ବୋଇଲେ ସୋସିଆଲ ମିଡ଼ିଆରେ ବେଶୀ କରି ୟୁଜ୍ କରୁଛନ୍। 10% ଆଜ୍ଞା ଯେନ୍ଟାକି ସୋସିଆଲ ମିଡ଼ିଆ ଟ୍ୱିଟରଟା ବ୍ୟବହାର କରୁଛନ୍, ବାକି ଯେନ୍ 90% ଟୋଟାଲ ୟୁଜ୍ ନାଇଁ କରବା। ଆର୍ ଟ୍ୱିଟରଟା ବହୁତ ଶୀଘ୍ର ଆପଣଙ୍କ କାମଟା ଫଟାଫଟ ହେବା ଆଜ୍ଞା। ଇ କଥା ଗୋଟେ ବି ମନେ ରଖିଥନ୍, ଆପଣ ଗାଁର ପାଣିର ସମସ୍ୟା କିମ୍ବା ବିଜୁଳିର ସମସ୍ୟା କିମ୍ବା ଯେକୌଣସିର ସମସ୍ୟା, ଆପଣ ରାସ୍ତାଘାଟର ସମସ୍ୟା, ପ୍ରୋବ୍ଲେମ୍ ଅଛେ ବୋଇଲେ ନିହାତି ଆପଣମାନେ ଟ୍ୱିଟରରେ ଯଦି ପୋଷ୍ଟ କରୁଛନ୍, ତେବେ ତାହେଲେ ଆପଣକେ କାମଟା ଫଟାଫଟ ହେଇଯିବା। ତ ଇନେ ଦେଖନ୍, ମୁଇଁ ଯେତେବେଳେ ଟ୍ୱିଟରରେ ସର୍ଚ୍ଚ କଲି, ସର୍ଚ୍ଚ କଲା ପରେ କଲିଆ କଲରର ଗୋଟେ ଆସୁଛେ, X ବୋଲିକରି ଲେଖା ହଉଛେ, ଯେନ୍ଟା କି ଇନଷ୍ଟଲ୍ କରିଛନ୍ ଟ୍ୱିଟରଟା। ଏବେ ଟ୍ୱିଟରଟା ସବୁ ଚେଞ୍ଜ ହେଇଛେ, ଇ ଭଳି ଆସୁଛେ। ତ ଆପଣ କାଣା କରବେ, ଇନେ ଓପନ୍ ଡାଉନଲୋଡ୍ କରିଦେଇକରି ଆପଣମାନେ ରେଜିଷ୍ଟ୍ରେସନ୍ କରିକରି ଓପନ୍ ଅପସନ୍‌ରେ ଆପଣମାନେ ଓପନ୍ କରିଦେବେ। ଓପନ୍ କରି ସାରିଲା ପରେ ଆପଣ ଦେଖନ୍, ଇନେ ଯେନ୍ଟା କି ଟ୍ୱିଟରରେ ଆପଣମାନେ ଥ୍ରୀ ଡଟ୍ ଚିହ୍ନା ଦଉଛେ, ଇ ଜାଗାରେ ଆପଣମାନେ କ୍ଲିକ୍ କରବେ ଆଜ୍ଞା। ଇନେ ଯେତେବେଲେ କ୍ଲିକ୍ କରୁଛନ୍, ଆପଣଙ୍କର ଇ ଭଳି ଆସବା। ତାପରେ ଆଉ ଥରେ ଦେଖନ୍, ଯେନ୍ଟା ମୟୂର ପଙ୍ଖ ଭଳିଆ ଦିଶୁଛେ, ଇ ଜାଗାରେ ଆପଣମାନେ ସିଲେକ୍ଟ କରବେ ଆଜ୍ଞା। ଇନେ ସିଲେକ୍ଟ କଲା ପରେ ଆପଣ ଦେଖନ୍, ଇନେ ଯେନ୍ଟା କି କୁହାଯାଉଛେ, "Where it What is happen ବୋଲଛେ, ଆପଣ କାଣା ପଚରାବାର୍ ଲାଗି ଚାହୁଁଛନ୍? ତ ତେଣୁକରି ଆପଣ ରାସନ କାର୍ଡ଼ ଆପଣ କେତେ ଦିନ ହେବା ନାଇଁ ପାଏବା, ସେଟା ଆପଣଙ୍କୁ ସିଲେକ୍ଟ କରବା ପଡ଼ବା। କେତେ ଦିନ ହେଲା ଆପଣମାନେ ରାସନ କାର୍ଡ଼ଟା ଆବେଦନ କରିଛନ୍? ମନେ କରାଯାଉ ଗତ 6 ମାସ ହେବ ରାସନ କାର୍ଡ଼ ପାଇଁ ଆବେଦନ କରିଥିଲି, ମୋତେ ରାସନ କାର୍ଡ଼ ମିଲି ନାହିଁ, ମୋତେ ଯାଞ୍ଚ କରିକି ରାସନ କାର୍ଡ଼ ଦିଅନ୍ତୁ ଲେଖିପାରିବେ। ନହେଲେ ମୋତେ ରାସନ କାର୍ଡ଼ 6 ମାସ ହେଲା ଆବେଦନ କରିଛି, ମୋତେ ରାସନ କାର୍ଡ଼ ଶୀଘ୍ର ଯାଞ୍ଚ କରିକି ରାସନ କାର୍ଡ଼ ଦିଅନ୍ତୁ ବୋଲି ଗୋଟେ ମୁଇଁ ଯେନ୍ତା ଆପଣଙ୍କ ସାମ୍ନାରେ ଲେଖୁଛେ, ଇ ଟାଇପ୍ର ଲେଖିବେ। ଇ ଟାଇପ୍ର ଲେଖି ସାରିଲା ପରେ ଆପଣ କାଣା କରବେ, ଏଟ୍ the rate ଦେଇକରି ଆପଣମାନେ ଫୁଡ୍ ଓଡ଼ିଶା, FOOD, food Odisha, ଇ ଟାଇପ୍ର ଲେଖିବେ ଆଜ୍ଞା। ଦେଖିପାରୁଥିବେ, ଫୁଡ୍ ଓଡ଼ିଶାର ଆପଣଙ୍କର ଅଫିସିଆଲି ୱେବସାଇଟ୍ ପଳେଇ ଆଇଲା, ଯେନ୍ ଟ୍ୱିଟର ହ୍ୟାଣ୍ଡେଲ୍ ଇ ଜାଗାରେ ସିଲେକ୍ଟ କରବେ। ତାପରେ ରହେଲା ଆପଣଙ୍କର ଏଟ୍ the rate ଦେବେ, ଏଟ୍ the rate ଦେଇକରି CMO Odisha. ଦେଖିପାରୁଥିବେ, CMO Odisha ପଳେଇ ଆଇଲା, ଯେନ୍ଟାକି ସେ ଆପଣ ଧ୍ୟାନ ଦେଇକରି ଦେଖୁଥନ୍, ସବୁ ବୁଝିପାରବେ, ଆପଣଙ୍କ ଲାଗି କାଇଁ ଭିଡ଼ିଓ ବନା ହଉଛି। CMO Odisha. ତାପରେ ଆଉ ଥରେ ଏଟ୍ the rate ଦେଇକରି ମୋହନ ଚରଣ ମାଝୀ, ମୋହନ ଚରଣ ଏତ୍କି ଲେଖିଦେଲେ ପଳେଇ ବେଶୀ ଲେଖବାର ନାଇଁ। ଦେଖିପାରୁଥିବେ ସ୍କ୍ରିନ୍ର ସାମ୍ନାରେ ମୋହନ ଚରଣ ମାଝୀ, ଯେନ୍ଟା ଆମର CM, ଏତ୍କି ପଳେଇ ଆସଲା। ତାପରେ ଆଉ ଥରେ କାଣା କରବେ, ଇନେ ଏଟ୍ the rate ଦେଇକରି DM, DM ଆପଣଙ୍କ ଧର କରୁଛନ୍ ବୋଇଲେ କି ମୁଇଁ ଗୋଟେ କରିଦଉଛେଁ ଆପଣ ସାମ୍ନାରେ। ଧର ଆପଣ ଏନ୍ତା ଲେଖବେ, ଧର ଯେକୌଣସି ଗୋଟେ DM ଲେଖିକରି ଆପଣଙ୍କର ଜିଲ୍ଲା ନାଁଟା ଲେଖବେ ଆଜ୍ଞା। ଇନେ ଯେନ୍ଟାକି ମୁଇଁ DM ଲେଖିଛେଁ, DM ଲେଖିକରି ଆପଣମାନେ, ଆପଣ ଧର ମନେ କରାଯାଉ ଗୋଟେ ଜିଲ୍ଲା ଦେଇଦେମା, ଗୋଟେ କଳାହାଣ୍ଡି, ନଚେତ୍ ଆପଣମାନେ ବରଗଡ଼ ଦେଇଦେମା, BARG। ଦେଖ, କଲେକ୍ଟର DM ବତାଲା ଆଜ୍ଞା, ଯେନ୍ଟା କଲେକ୍ଟର ହେଲା। ତାପରେ ବରଗଡ଼ର ଦେଲା ପରେ ଦେଖନ୍, ତାପରେ ଆପଣଙ୍କର ବ୍ଲକ୍ ଦେବେ ଆଜ୍ଞା। ଆଉ ଥରେ ଆପଣ ଲେଖବେ ଏଟ୍ the rate ଦେଇକରି BDO, BDO, BDO ଲେଖିକରି ଆପଣଙ୍କର ଦେବେ ପଦମପୁର। ଦେଖିପାରୁଥିବେ ପଦମପୁର ମୁଇଁ ଦେଲି। ଇନେ ଦେଖନ୍, ପହେଲା ମୁଇଁ ଆପଣକେ ଆରମ୍ଭ କଲି, ଫୁଡ୍ ଓଡ଼ିଶାକେ ଦେଇପାରବେ, CMO କେ ଦେବେ, ମୋହନ ଚରଣ ମାଝୀ, DM ଆପଣଙ୍କର ଜିଲ୍ଲାର, ଜିଲ୍ଲା କଲେକ୍ଟରକେ ଦେବେ, ତାପରେ ଆପଣ BDO କେ ଦେବେ। ତାପରେ ଆଜ୍ଞା ଦେଖନ୍, ଆପଣଙ୍କର କାଣା କରବେ, ଇ ଯେନ୍ ଜାଗାରେ ଆପଣଙ୍କର ଫଟୋ ଚିହ୍ନା ଗୋଟେ ଦଉଛେ ଆଜ୍ଞା, ଇ ରାଉଣ୍ଡ ଚିହ୍ନା, ଇନେ ଆପଣମାନେ କ୍ଲିକ୍ କରବେ। ଇନେ କ୍ଲିକ୍ କରି କରି ଆପଣ ଫଟୋ ଗୁଟେ ଅପଲୋଡ଼ କରବେ ଆଜ୍ଞା। ଫଟୋଟା କେନ୍ଟା ଅପଲୋଡ଼ କରବେ ନା, ଯାହାକି ଆପଣ ଯେନ୍ଟା ରେସନ କାର୍ଡ଼ ଆବେଦନ କରିଥିଲେ ରାସନ କାର୍ଡ଼ ଲାଗି, ସେ ଫଟୋକେ ଆପଣମାନେ ସେ ପ୍ରିଣ୍ଟ ଆଉଟ୍କେ ଆପଣ ଇ ଜାଗାରେ ପୋଷ୍ଟ କରବେ। ଆପଣଙ୍କର ଆଧାର କାର୍ଡ଼ ଏବଂ ଆପଣଙ୍କର ରାସନ କାର୍ଡ଼ର ଯେନ୍ ଆବେଦନ କଲେ ସେ ରସିଦକେ ଧରିକରି ତାପରେ ଆପଣ କାଣା କରବେ, ଇ ପୋଷ୍ଟ ଅପସନରେ ଆପଣମାନେ ପୋଷ୍ଟ କରବେ। ଏନ୍ତା ହିସାବେ ଆପଣମାନେ ପୋଷ୍ଟ କରବେ, ଯେନ୍ଟାକି ଆରାମସେ ଆପଣ ନିଜ ସୁବିଧା ହିସାବେ କରିପାରବେ। ମୁଇଁ କେବଳ ଆପଣ ଡେମୋ ହିସାବେ କହିଦେଲି, ମତେ ଏବେ କିଛି କରବାର ନାଇଁ ନା। ତାପରେ ଦେଖନ୍, ଆପଣ ଆରାମସେ ମଝି ମଝିନେ ବି ଚେକ୍ କରିପାରବେ ଆଜ୍ଞା। ଇଟା ତ ଗଲା ଗୁଟେ ପଏଣ୍ଟ, ଯେନ୍ଟାକି ଆପଣମାନେ ଟ୍ୱିଟର ମାଧ୍ୟମରେ ଜଣାଲେ, ଆଉ ଗୁଟେ ହଉଛେ ଯେନ୍ଟାକି ଆପଣ ଜନଶୁଣାନୀ ପୋର୍ଟାଲରେ ଆଜ୍ଞା। ଦୁଇ ଜାଗାରେ ଆପଣ କମ୍ପ୍ଲେନ୍ ଦେବାକେ ପଡ଼ବା। ପହେଲା ହେଲା ଆପଣଙ୍କର ଟ୍ୱିଟର, ତାପରେ ହେଲା ଜନଶୁଣାନୀ ପୋର୍ଟାଲ। ଜନଶୁଣାନୀ ପୋର୍ଟାଲରେ ଆପଣମାନେ କେନ୍ତା ରାସନ କାର୍ଡ଼ ଲାଗି କରବେ, ସେ ବିଷୟରେ ମୁଇଁ ଗତକାଲି ଭିଡ଼ିଓ ବନେଇଥିଲି। ଆପଣମାନେ ଯଦି ସେ ଭିଡ଼ିଓ ନାଇଁ ଦେଖବା ବୋଇଲେ ନିହାତି ଆପଣମାନେ କମେଣ୍ଟ ସେକ୍ସନରେ ଆପଣମାନେ ଦେଖିପାରବେ, ଆମର ଡିସ୍କ୍ରିପ୍ସନରେ ମିଲିଯିବା ସେ ଭିଡ଼ିଓ। ଆରାମସେ ସେ ଭିଡ଼ିଓ ଦେଖିକରି ଆପଣମାନେ ଆବେଦନ କରିପାରବେ। ଇ ହିସାବେ ଆପଣମାନେ କରନ୍, କମ୍ପଲସରି ଆପଣମାନେ, କିନ୍ତୁ ଲେଟ୍ ହେଲେ ବି ଆପଣ ସିଧାସଳଖ ସରକାର ପାଖେ ପହଞ୍ଚବା ଆର୍ ଆପଣଙ୍କର କଥା ନିହାତି ସେମାନେ 100% ଶୁନବେ ଆଜ୍ଞା। ଆଶା କରୁଛେଁ ଭିଡ଼ିଓଟି ଆପଣମାନକେ ନିହାତି ଭାବରେ ଭଲ୍ ଲାଗିଥିବା। ଆପଣଙ୍କର ପାଖେ ଟାଇମ୍ ଥିବା ବୋଇଲେ ସାଙ୍ଗସାଥିକେ ବି ସେୟାର କରିଦିଅନ୍, ସେମାନେ ବି ଏଇ ଭଳିଆ ଅସୁବିଧା ଅଛେ ବୋଇଲେ ତାଙ୍କର ସମସ୍ୟାର ସମାଧାନ କରିପାରବେ। ଆଉ ଗୋଟେ କଥା ମନେ ରଖନ୍, ଟ୍ୱିଟରରେ ଯାହା ବି ଅଛେ ସେ ସବୁ ସଠିକ୍ ସୂଚନାଟା ଆପଣଙ୍କୁ ପ୍ରୋଭାଇଡ଼ କରିବାକୁ ପଡ଼ବା। ଭୁଲଟା ଇଆଡ଼ୁ ସିଆଡ଼ୁ ନାଇଁ ଦେବେ, ଇ କଥା ଗୋଟେ ବି ମନେ ରଖିଥନ୍। ଯାହା ବି ସରକାରକେ ଜଣାଉଛନ୍, ପୁରା ସଠିକ୍ ସୂଚନାଟା ଆପଣ ସରକାରକେ ପଠାବେ ଆଜ୍ଞା। ଇ ହିସାବେ ଆପଣ କାମ କରବେ, ନାଇଁ ହେଲେ ଆପଣଙ୍କର ଅସୁବିଧା ହେବାଟା 100% ସୁନିଶ୍ଚିତ। କାଏଁ ଯେ ଟ୍ୱିଟରକେ ଆପଣ କେବେ ବି ଖାମଖିଆଲ ନାଇଁ ନେବେ ଆଜ୍ଞା।